ମାର୍କେଟରେ ଖୁଜଲେ ବି ନାଇଁ ପାନି ଇଟା। କାହିଁ ନାଇଁ ମିଲେ। ଦେଖୁନ୍, ଏକ୍ସକ୍ଲୁସିଭ ସମ୍ବଲପୁରୀ ରୂପ ଦୁକାନରେ ମିଲିଯିବା ସମ୍ବଲପୁରରେ। ଦେଖୁନ୍, ଆଞ୍ଚଲ ଦେଖୁନ୍, କଲସି ଥାଇକରି ହାତୀ ମାନେ ଅଛନ୍ ଦେଖୁନ୍। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଏଇଟା ଗୋଟେ ଅଲଗା ଟାଇପର କଲର ଅଛେ, ଦେଖୁନ୍, ଦୁଇ ସାଇଡ୍ ଗୋଟେ ଅଲଗା ଅଲଗା କଲର ଅଛେ। ସେଠି ସଫା ଟାଇପର। ବି ପୁରା ଫାଇନ୍ କ୍ୱାଲିଟି ଆସିଯିବା। ଆସିଯିବା ଦେଖୁନ୍, ବହୁତ ସୁନ୍ଦର। ରେଟ୍ ବି ହୋଲସେଲ ଲାଗ୍ବା, 5200 ମାତ୍ର। ମାତ୍ର? 5200। 5200। ଦେଖୁନ୍, ଇ କଲେକ୍ସନ ଯେତେବେଲେ ବି ଆସି, ବହୁତ ଜଲଦି ବୁକିଂ ହେଇଯାଏସି। କଲେକ୍ସନ ଦେଖୁନ୍, ହେତ୍କି ଫାଷ୍ଟ ବୁକିଂ ହେଇଯାଏସି। କେତେ କହିଲେ କି? 2500। ମାତ୍ର 2500 ଟଙ୍କାରେ ଦେଖୁନ୍, ପୁରା ସପ୍ତା ଥିଲା ଶାଢ଼ୀ। 20 ସୂତାରେ ଅଛି। ପୁରା ଫାଇନରେ, ଫାଇନ୍ କ୍ୱାଲିଟିରେ 120 ନମ୍ବର ସୂତାରେ ଆସବା। Double border. Double border. 120, 120 ସୂତାରେ ଦେଖୁନ୍ ଡବଲ ବର୍ଡର। ଆଉ ଫେର୍ ବଜେଟରେ ଆସବା। ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ସୁନ୍ଦର ଦିଶୁଛେ ଶାଢ଼ୀଟା ଦେଖୁନ୍, 120। ତାର ହୋଲସେଲ ପ୍ରାଇସ୍ ମାତ୍ର 4400 ପଡ଼ବା। ଦେଖୁନ୍, 4400। ପିସ୍ ଆସିଯିବା। 3500। କେତେ କହିଲେ? 3500ରେ double border blouse piece. Double border 3500ରେ ୱିଥ୍ ବ୍ଲାଉଜ ପିସ୍ ଦେଖୁନ୍ ଆପଣ, ଡବଲ ବର୍ଡରରେ 3500 ଟଙ୍କାରେ ଦେଖୁନ୍, double border with blouse piece ମାତ୍ର 3500 ଟଙ୍କାରେ। ତମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେରକେ ପହଞ୍ଚି ଗଲିନ ସମ୍ବଲପୁରୀ ରୂପ ହୋଲସେଲ ଗୁଦାମରେ। ଆଉ ତାଙ୍କର ଜାଣିଥିବେ କେତେ ବଢ଼ିଆ ଶାଢ଼ୀ, କେତେ ବଢ଼ିଆ ସମ୍ବଲପୁରୀ ଶାଢ଼ୀ ମାନେ କେତେ ଶସ୍ତା ଶସ୍ତା ଦାମରେ ମିଲି ଯାସି। ଆପଣମାନେ କିନିକିରି ବହୁତ ହି ବଢ଼ିଆ ଦାମରେ ପାଇପାରବେ। ଆଉ ଆଜିକା ଦେଖମା ବେଷ୍ଟ କଲେକ୍ସନ, ଦଶହରାର ପୁରା ଖାସ୍ ଖାସ୍ କଲେକ୍ସନ, ଯେନ୍ଟା କି ଆପଣମାନେ ଦେଖୁନ୍ ସେ ହିଁ ପସନ୍ଦ କରବେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସ୍‌ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକିନା ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସମ୍ବଲପୁରୀ ରୂପ ହୋଲସେଲ ଗୁଦାମରୁ। ତାଙ୍କର ଦୁକାନଟା ପୁରା ସମ୍ବଲପୁର ରେଲୱେ ଷ୍ଟେସନ ପାଖେ ହିଁ ଅଛେ। ଦେଖୁନ୍, ଇହାଁ ଟ୍ରେନ୍ ଫେର୍ ଗୁଟେ ଆଉଛେ। ଦେଖୁନ୍, ସବୁବେଲେ ଯେତେବେଲେ ଆବେ ତାଙ୍କର ଦୁକାନେ ଟ୍ରେନ୍ ମାନେ ଦିଶୁଥିବା। ଦେଖୁନ୍, ଆପଣମାନେ ଯଦି ଟ୍ରେନ୍‌ରେ ଯାଉଛନ୍ ବେଲେ ବି ସମ୍ବଲପୁରରୁ କଟକ, ଭୁବନେଶ୍ୱର ସାଇଡ୍ କି ଝାରସୁଗୁଡ଼ା ସାଇଡ୍ ବେଲେ ଆପଣଙ୍କୁ ରାଇଟ୍ ସାଇଡ୍‌ରେ ପଡ଼ବା, ଆଉ ଯଦି ଆସୁଛନ୍ ସେ ସାଇଡ୍ ବେଲେ ଲେଫ୍ଟ ସାଇଡ୍‌ରେ ପଡ଼ବା। ଦେଖୁନ୍, ଆଉ ରେଲୱେ ଷ୍ଟେସନନୁ ଦେଖୁନ୍ 100ରୁ 150 ମିଟର ହେବା। ଦେଖୁନ୍, ଆପଣଙ୍କର ୱାକିଂ ଡିଷ୍ଟାନ୍ସ ଅଛେ, ଚାଲତେ ଚାଲତେ ଆସିକି ତାଙ୍କର ଦୁକାନେ ପହଞ୍ଚି ପାରବେ। ଦେଖୁନ୍, ଗାଡ଼ି ମଟରର ପାର୍କିଂର ବି ବହୁତ ବଢ଼ିଆ ସୁବିଧା ଅଛେ। ଦେଖୁନ୍, ଏଟା ଆପଣମାନେ ଦୁକାନେ ପହଞ୍ଚିଲା ବାଦ କେତେ ବଢ଼ିଆ ସାର୍ଟ, ଇଆଡ଼େ ଦେଖୁନ୍ ଡ୍ରେସ୍ ସବୁ ଅଛେ। ଦେଖୁନ୍, ଆଭେଲେବଲ୍, ଆପଣମାନେ ଗୁଟେ ଦୁକାନେ ହିଁ ସବୁ କଲେକ୍ସନ ପାଇପାରବେ। ତ ଯାଅ ତାଙ୍କନୁ ପଚରାମା। ଏଟା ଦେଖୁନ୍ ଆଜିର କଲେକ୍ସନ ଏଟା ଦେଖମା। ତ ମ୍ୟାଡ଼ାମ, ଫେର୍ ସ୍ୱାଗତ। ନମସ୍କାର, ଜୟ ମା ସମଲେଇ। ତ ଆପଣଙ୍କର ନାଁ ଆଉ ଦୁକାନର ନାଁ ଫେରକେ କହିଦଉ। ମୋର୍ ନାଁ ଦୀପିକା ମେହେର। ଆମର ହୋଲସେଲ ଗୁଦାମର ନାଁ ହଉଛେ ସମ୍ବଲପୁରୀ ରୂପ, ଯେନ୍ଟା କି ରେଲୱେ ଷ୍ଟେସନ ପାଖେ ଅଛେ। ସମ୍ବଲପୁର କ୍ଷେତରାଜପୁର ରେଲୱେ ଷ୍ଟେସନ ପାଖେ। ପାଖେ ଅଛେ, ଜିଏମ୍ କଲେଜ ଗଲା ରାସ୍ତାରେ। ରାସ୍ତାରେ ଅଛେ। ଆଉ ଯଦି ବି ଯେନ୍ମାନେ ବାହାରୁ ଆସବେ, ରାସ୍ତା ଜାନି ନା ପାରେ, ଯଦି ରାସ୍ତା ଜାନି ନା ପାରଲେ, ତାଙ୍କ ନମ୍ବରରେ କଲ୍ କରବେ ବେଲେ ଆପଣଙ୍କୁ ଗୁଗଲ ମ୍ୟାପ୍‌ର ଲୋକେସନ ପଠେଇଦେବେ, ଲାଇଭ୍ ଲୋକେସନ, କି ନା ତ ଆପଣମାନେ ତାଙ୍କୁ ଫୋନ୍ କରି ପଚରାବେ ବେଲେ ଆପଣଙ୍କୁ ଡାଇରେକ୍ସନ ବତେଇ ଦିଆହେବା, କେନ୍ ବାଟୁ ଆସଲେ କେନ୍ତେ ଆସବେ ଯେ ଆପଣଙ୍କୁ ପାସ୍ ପଡ଼ବା, ସେଇଟା ବତେଇ ଦିଆହେବା। ଆଉ ଏଇଟା ତ ଯେନ୍ମାନେ ଦୁକାନକେ ଆସବେ, ଅନଲାଇନ୍ ମଗାଲେ ବି ପଠଉଛନ୍ ନାଇଁ? ଅନଲାଇନ୍ ମଗାଲେ ବି ପଠା ହଉଛି। ଯେନ୍ସି ଶାଢ଼ୀ ବି ଦେଖବେ, ଯାହାନି ଯଦି ପସନ୍ଦ ଲାଗବା ଆପଣଙ୍କୁ, ସ୍କ୍ରିନଶଟ କରୁନ୍, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ସେନକେ ଫଟୋ ପଠେଇକରି ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ବୁକିଂ କଲେ ଆପଣଙ୍କର ଘର ଯାଏ 3ରୁ 4 ଦିନ ଭିତରେ ଶାଢ଼ୀଟା ପହଞ୍ଚେଇ ଦିଆହେବା। ତ ଏଟା ହେଲା ପ୍ରୋସେସ୍। ତ ଆଜିର ଭିଡିଓରେ କେଁ କେଁ କଲେକ୍ସନ ଦେଖବା? ଆଜିର ଭିଡିଓରେ ଦଶହରା କଲେକ୍ସନ। ଦଶହରାର ସ୍ପେଶାଲ କଲେକ୍ସନ। ସ୍ପେଶାଲ କଲେକ୍ସନ, ପୁରା ନୂଆ ନୂଆ ଡିଜାଇନ। ବେଷ୍ଟ ବେଷ୍ଟ କଲେକ୍ସନ, ନୂଆ ନୂଆ ଡିଜାଇନରେ ଦେଖବା। ତ ଯାଉଁ, ବିନା ଡେରି ଷ୍ଟାର୍ଟ କରମା, ଦେଖମା ଆଜିର କଲେକ୍ସନ। ପହଲା ଦେଖମା। ଏ ଗୋଟେ ଆସିଯାଇଛି ନୂଆ ଡିଜାଇନରେ। ନୂଆ ଡିଜାଇନ ଦେଖୁନ୍, ଆଠ ଧଡ଼ିରେ ଅଛେ। ବହୁତ ହି ସୁନ୍ଦର କଲେକ୍ସନ ଦେଖୁନ୍। ଏ ଦେଖୁନ୍ ଆଁଚଲ। ଏ ତାର ବଡିଟା। ଆର ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଅଛେ ଦେଖୁନ୍। ଆର ତାର ବ୍ଲାଉଜ ପିସ୍ ଅଛେ ଏଟା। ବ୍ଲାଉଜ ପିସ୍ ବି ଆସିଯିବା ଦେଖୁନ୍, ମ୍ୟାଚିଂ ବ୍ଲାଉଜ ପିସ୍। 7400। ବହୁତ ହି ବଢ଼ିଆ। ହୋଲସେଲ ପ୍ରାଇସ୍ 7400। ହୋଲସେଲ ପ୍ରାଇସ୍ ଦେଖୁନ୍ 7400 ଟଙ୍କାରେ ଦେଖୁନ୍ ଆପଣମାନେ ପ୍ରିମିୟମ କ୍ୱାଲିଟି ଶାଢ଼ୀ ନେଇପାରବେ। ଏନ୍ତା କଲେକ୍ସନ ୟାନି ବହୁତ ହି ଭାଇରାଲ ହଉଛେ ପୂର୍ବାର ବି ନାଇଁ। ଆଉ ଯେନ୍ ଶାଢ଼ୀ ବି ଦେଖୁଛନ୍, ଯଦି ଅନଲାଇନ୍ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରିକି ଆପଣ ଫଟୋ ପଠଉନ୍ ଆଉ ଅନଲାଇନ୍ ବୁକିଂ କରୁନ୍, ଆପଣଙ୍କର ଘର ଯାକ 3ରୁ 4 ଦିନ ଭିତରେ ପହଞ୍ଚେଇ ଦିଆହେବା, ଯେନ ଥିଲେ ବି। ଏ 120 ସୂତାରେ ଆସିବା। ଏ 120 ସୂତାର ଫାଇନ୍ କ୍ୱାଲିଟିର ଶାଢ଼ୀ। କ୍ୱାଲିଟି ଆସିବା। ଦେଖୁନ୍ ଆଁଚଲ। ଏଟା ତାର ବଡିଟା। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଅଛି ଦେଖୁନ୍, ସିଙ୍ଗଲ ଧଡ଼ି। 6500। ମାତ୍ର 6500 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ। ତାର କଲର ଆସିବା ଦେଖୁନ୍। ତାର କଲର ଅପସନ୍ ପୁରା ସେମ୍ ଶାଢ଼ୀ, ତାର କଲର ଅପସନ୍ ବହୁତ ହି ବଢ଼ିଆ କଲରରେ ଅଛି। ଦେଖୁନ୍ ଆପଣମାନେ ନେଇପାରବେ। ତିନ୍ ପିସ୍ ଅଛି ଆଭେଲେବଲ୍ ଦେଖୁନ୍। ସେଟା ଗ୍ରୀନ୍ କଲର ଗୁଟେ। ଏଟା ଡିଜାଇନ ଟିକେ ଚେଞ୍ଜ ଅଛି। ଟିକେ ଟିକେ ଚେଞ୍ଜ ଅଛି। ଏଟା ଡିଜାଇନ ଅଲଗା ଅଛି, ସେ ଡିଜାଇନ ଅଲଗା ଅଛି। ଆଉ ଗୁଟେ ପ୍ରାଇସ୍, ହୋଲସେଲ ପ୍ରାଇସ୍ ଲାଗ୍ବା 6500। ଏଟା ଦେଖୁନ୍ ଆଁଚଲ, ଆଉ ଏଟା ଦେଖୁନ୍ 6000। ହୋଲସେଲ ପ୍ରାଇସ୍ ହିଁ ରହେସି। 6500 ଦେଖୁନ୍, ଆଉ ସିଙ୍ଗଲ ଧଡ଼ି ବହୁତ ହି ଚଲୁଛି ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, ଆଉ କେତେ ବଢ଼ିଆ କ୍ୱାଲିଟି ଲାଗୁଛି ଦେଖୁନ୍ ଶାଢ଼ୀର। ବେଷ୍ଟ କ୍ୱାଲିଟିର ଶାଢ଼ୀ ମାନେ ଦେଖାମା ଆଜି, କାଏଁ ଯେ ବେଲେ ଦଶହରା ଲାଗି ନୂଆ ନୂଆ ଡିଜାଇନ ଖୋଜୁଛନ୍ ସମସ୍ତେ। ସମସ୍ତେ ଖୋଜୁଛନ୍। ଏଟା 10 ଇଞ୍ଚି ଧଡ଼ିରେ ଅଛି ଦେଖୁନ୍। ଏଟା ଦେଖୁନ୍ ଆଁଚଲ, ବହୁତ ବଢ଼ିଆ ଲାଗୁଛେ। ଆଉ ତାର ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍, 10 ଇଞ୍ଚି ଧଡ଼ିରେ ଅଛେ। କେତେ? 6650। ମାତ୍ର? ମାତ୍ର 6650। 6650। ଦେଖୁନ୍, ଫାଇନ୍ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ ରୂପ। ପୁରା ଫାଇନ୍। ହୋଲସେଲ ଗୁଦାମରୁ ଦେଖୁନ୍, ଆପଣମାନେ ପାଇପାରବେ। ଆଉ ସବୁ ନୂଆ ନୂଆ ଡିଜାଇନ ଦେଖୁନ୍, କେନ୍ସି ଭିଡିଓରେ ମ୍ୟାଚ୍ କରବେ ଦେଖୁନ୍, ମ୍ୟାଚିଂ ନା ହୁଏ, ସବୁ ଅଲଗା ଅଲଗା ଡିଜାଇନ ଆଉ ନୂଆ ଡିଜାଇନ ଅପଡେଟ୍ ହଉଛେ। ଦେଖୁନ୍, ପ୍ରତ୍ୟେକ ହପ୍ତା ତାଙ୍କର ଏଥର ଦୁଇଟା ଭିଡିଓ ଆସୁଛେ। ଦେଖୁନ୍, ଇ କଲେକ୍ସନ ଯେତେବେଲେ ବି ଆସି, ବହୁତ ଜଲଦି ବୁକିଂ ହେଇଯାଏସି। କଲେକ୍ସନ ଦେଖୁନ୍, ହେତକିରି ଫାଷ୍ଟ ବୁକିଂ ହେଇଯାଏସି। ବହୁତ ହି ଫାଷ୍ଟ ବୁକିଂ। ଏ ଦେଖୁନ୍ ଆଁଚଲ। ଆଁଚଲଟା ନର୍ତ୍ତକୀ। ନର୍ତ୍ତକୀ ମାନେ ଆଁଚଲ ନାଚୁଛନ୍। ଏଟା ଗୋଟେ ଅଛି ଦେଖୁନ୍। ଆଉ ବଡିରେ ଦେଖୁନ୍। ଆଉ ତାର ରେଟଟା ବି ହୋଲସେଲ ପ୍ରାଇସ୍ ଲାଗବା 5600। ମାତ୍ର? ମାତ୍ର 5600। ରାମା ଗ୍ରୀନ କଲର ଦେଖୁନ୍, 5600ରେ ଦେଖୁନ୍। ବଢ଼ିଆ ଡିଜାଇନଟେ ମିଳିଯିବା। କେନ୍ତା ଶାଢ଼ୀ ଦେଖୁନ୍ ଆପଣମାନେ, ମୁଁ ତ ଏଇଟା 7000 କି 7500 ହେଇଥିବା ବୋଲୁଥିଲି। ଦେଖୁନ୍, 5600 ବେଲେ ବହୁତ ଶସ୍ତା ଅଛେ। ଏଟା ଫେର ଆସି ଯାଇଛେ। ଡବଲ ସପ୍ତା, ଛଅ ଧଡ଼ିରେ। ଏଇଟା ଦେଖୁନ୍ ଆଁଚଲ। ଆଉ ବଡିରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ଡବଲ ସପ୍ତା। ଏଟା ସେତେବେଲେ ବୁକିଂ ହେଇଯାଇଥିଲା ମୋର, ତାରପରେ ମତେ ବହୁତ ଲୋକ ମେସେଜ କରିଥିଲେ। ମେସେଜ କରିଥିଲେ। ଏଟା ଫେର ଆସି ଯାଇଛେ, ୱାନ୍ ପିସ୍ ହିଁ ଆସିଛେ। ୱାନ୍ ପିସ୍ ହିଁ ଅଛେ। 9800। 9800 ଟଙ୍କା ପଡ଼ବା। ଦେଖୁନ୍, ବେଷ୍ଟ କ୍ୱାଲିଟି, ପ୍ରିମିୟମ କ୍ୱାଲିଟି ଶାଢ଼ୀ ଦେଖୁନ୍, ଯେନ୍ଟା କି ତାର ମାନେ ବାଉନି ବି ନା ପାରବା ହେନ୍ତା କ୍ୱାଲିଟିର ଶାଢ଼ୀ। ଏଟା ସେ ତାର କଲର। ଏଟା ତାର ଦେଖୁନ୍, ଆଉ ଗୁଟେ କଲର ଆସିଗଲା ଦେଖୁନ୍, ରାମା ଗ୍ରୀନ କଲର, ତାର ଆଗରୁ ବି ଯେନ୍ ଦେଖିଥିଲା। ଆଉ ଗୁଟେ ଦେଖୁନ୍, ଏଟା 120 ସୂତାରେ ଅଛି। ପୁରା ଫାଇନରେ, ଫାଇନ କ୍ୱାଲିଟିରେ 120 ନମ୍ବର ସୂତାରେ ଆସବା। Double border. Double border. 120, 120 ସୂତାର ଦେଖୁନ୍, ଡବଲ ବର୍ଡର। ଆଉ ଫେର୍ ବଜେଟରେ ଆସବା। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, କେତେ ସୁନ୍ଦର ଦିଶୁଛେ ଶାଢ଼ୀଟା ଦେଖୁନ୍, 120। ଆଉ ତାର ହୋଲସେଲ ପ୍ରାଇସ୍ ମାତ୍ର 4400 ପଡ଼ବା। ଦେଖୁନ୍, 4400 ଟଙ୍କାରେ ଦେଖୁନ୍, 120 ସୂତାର ଡବଲ ବର୍ଡର ଦେଖୁନ୍। Double border. ବହୁତ ହି ସୁନ୍ଦର ଦିଶୁଛେ। 120 ମିକ୍ସ ଥିଲା ଆସି, ଏଟା ପୁରା ଫାଇନ 120 ସୂତା। 120, 120 ସୂତା। ଆଉ ତାର ଚାର ପିସ୍ ହିଁ ଆସିଛି। ଏଟାର ଚାର ପିସ୍ ହିଁ ଆଭେଲେବଲ ଅଛେ। ଆଉ ଯାହା ଯେନ୍ ନେବେ, ଜଲଦି ଟିକେ ବୁକିଂ କରୁନ୍। ଯେନ୍ ଶାଢ଼ୀଟା ପସନ୍ଦ ଲାଗୁଛେ, ଟିକେ ଜଲଦି ଜଲଦି ବୁକିଂ କରୁନ୍। ଦେଖୁନ୍, ଏଟାର ଚାର ପିସ୍ ଆସିଛି। ଚାର ପିସ୍ ଦେଖୁନ୍। ଆପଣମାନେ ଚାର ଲୋକ ଗ୍ରୁପରେ ହିସାବେ ଅର୍ଡର କରବେ ବେଲେ ବି ମିଲିଯିବା। ଦେଖୁନ୍, ଚାର ପିସ୍ ବି ତାର ଷ୍ଟକ୍ ଆଭେଲେବଲ ଅଛେ। 4400ରେ ଦେଖୁନ୍, 120, 120 ସୂତାର ଡବଲ ବର୍ଡର। ଏଟା ଗୁଟେ ଲାଇଟ୍ କଲରରେ ପେପର ବର୍ଡରରେ ଆସିଛି। ଏଟା ଦେଖୁନ୍ ଆଁଚଲ। ଏଟା ତାର ବ୍ଲାଉଜ ପିସ୍। ଏଟା ହେଲା ଏଟା ବି ଫୁଲ ଲମ୍ବା ଚଉଡ଼ା ଆସବା। ଲମ୍ବା ଚଉଡ଼ା ବି। ତାର ହୋଲସେଲ ପ୍ରାଇସ୍ ଲାଗ୍ବା 3200 ମାତ୍ର। ମାତ୍ର 3200, 3200 ଟଙ୍କାରେ ଦେଖୁନ୍ ବ୍ଲାଉଜ ପିସ୍ ଥାଇକରି ପେପର ବର୍ଡର ଥାନ ନୂଆ ଡିଜାଇନରେ ଅଛେ। ତାପରେ ଏଟା ଗୁଟେ ଲାଇଟ୍ କଲରରେ ଆସିଛେ। ଆଁଚଲ ଦେଖୁନ୍, ଫିନିସିଂ ଟିକେ ଦେଖୁନ୍ ଆଁଚଲର। ଆଉ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ଜବରଦସ୍ତ ଲାଗଲା କଲେକ୍ସନଟା ବି ପୁରା। 6500। ମାତ୍ର 6500, ପୁରା ଡିଟେଲ ୱାର୍କ ହେଇଛେ, ଫାଇନ୍ ୱାର୍କ ହେଇଛେ। ତାପରେ ଦେଖମା ଡବଲ ବର୍ଡର, ୟୁନିକ୍ ଷ୍ଟାଇଲର ଧଡ଼ି ଅଛେ, ଦେଖମା ସେଟା ପାଖୁ। ଏଟା ଦେଖୁନ୍ ଆଁଚଲ। ଆଁଚଲ ବି ୟୁନିକ୍ ଅଛେ। ଆଉ ତାର ବଡି। ଆଉ ବଡି ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆଉ ତାର ଧଡ଼ି ଦେଖୁନ୍, ଯେନ୍ଟା ମୁଇଁ କହିଥିଲି, କେତେ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍, ପାଟ ଧଡ଼ି ଅଛେ, ସାଇନିଂ ଅଛେ। ଆଉ ତାର ରେଟଟା ପଡ଼ବା 5500 ମାତ୍ର। ମାତ୍ର 5500 ଟଙ୍କା ଦେଖୁନ୍, କେତେ ବଢ଼ିଆ ସୁନ୍ଦର ଶାଢ଼ୀ ଆପଣ ନେଇ ପାରବେ ସମ୍ବଲପୁରୀ ରୂପ ହୋଲସେଲ ଗୁଦାମରୁ। ସବୁ ନୂଆ କଲେକ୍ସନ ହିଁ ଆସି ଆମର, ସବୁବେଳେ ଆଉଟ ଅଫ ଷ୍ଟକ୍ ହେଇଯାଏସି ବହୁତ ଜଲଦି। ଏଟା ଦେଖିଥିବେ ଭିଡିଓ, ଆଉ ମାସେ ପରେ କହେଲେ ଏଟା ଦେଇ ନା ପାରେ। ନାଇଁ ମିଲେ। ଦେଖିଲେ ବେଲେ ଦେଖୁନ୍, ରିସେଣ୍ଟ ଭିଡିଓ ସବୁବେଲେ ଦେଖୁଥାଅ, ଆଉ ଭିଡିଓ ଦେଖିଲେ କି ବୁକିଂ କରୁନ୍। ଏଟା ଆଁଚଲ। ଆଉ ବଡି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ଡବଲ ବର୍ଡର। ବର୍ଡରରେ ଅଛେ। 5200 ମାତ୍ର। ମାତ୍ର 5200 ଟଙ୍କାରେ ଦେଖୁନ୍, ଡବଲ ବର୍ଡରର କ୍ୱାଲିଟି ବାଲା ଶାଢ଼ୀ। ଏଟା ବି ଡବଲ ପିସ୍ ଆଭେଲେବଲ ଅଛେ। ଏଟା ଗମଲା ଡିଜାଇନରେ ଆସିଥିଲା, ଯେନ୍ଟା ଟିକେ ଚେଞ୍ଜ ଥିଲା ସେ ଡିଜାଇନ, ଆଉ ସେଟା ବହୁତ ମାଗିଥିଲେ। ଏଟା ତାର ଟିକେ ଡିଜାଇନ ଚେଞ୍ଜରେ ଆସିଛି। ଦେଖୁନ୍ ଆଁଚଲ, ଏଟା ମିଲନର ଦେଖୁନ୍, ମିଲନର ସପ୍ଟା ଡିଜାଇନ ଅଛେ। ଦୁଇ ପିସ୍ ଆସିଛେ, ହୋଲସେଲ ପ୍ରାଇସ୍ ଲାଗ୍ବା 5300। ମାତ୍ର 5300 ଟଙ୍କାରେ ଦେଖୁନ୍, ହୋଲସେଲ ପ୍ରାଇସରେ ଆପଣମାନେ ନେଇ ପାରବେ ସମ୍ବଲପୁରୀ ରୂପ ହୋଲସେଲ ଗୁଦାମରୁ ସମ୍ବଲପୁରୀ ଶାଢ଼ୀ। ତାପରେ ଦେଖମା। ଏଟା ବି ଡବଲ ବର୍ଡରରେ ଅଛେ। ଏଟା ବି ଦେଖୁନ୍, ବହୁତ ହି ବଢ଼ିଆ ଡବଲ ବର୍ଡର। ସବୁ ଟାଇପର ଡବଲ ବର୍ଡର ଦେଖା ହଉଛେ, ନାହେଲେ ଡବଲ ବର୍ଡର ତ 2800ରୁ ଷ୍ଟାର୍ଟ ହେଇଯାଉଛେ। ଲେକିନ୍ ଏଟା ଦେଖୁନ୍, କ୍ୱାଲିଟି ଯେନ୍ତା କଲେ ବି ଅଲଗା ରହୁଛେ। ଏଟା ଦେଖୁନ୍। କ୍ୱାଲିଟି ଅଲଗା ରହେବା, ତାର ଡିଜାଇନ ମାନେ ଟିକେ ଅଲଗା। ଡିଜାଇନ ମାନେ ବି ଟିକେ ଟିକେ ଅଲଗା ଅଲଗା ରହୁଛେ। ଦେଖୁନ୍, ବହୁତ ସୁନ୍ଦର ଦିଶୁଛେ ଶାଢ଼ୀ ମାନେ, ଦେଖୁନ୍ କେତେ ବଢ଼ିଆ ଲାଗୁଛେ। 4600। ମାତ୍ର 4600 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ସୁନ୍ଦର ଡବଲ ବର୍ଡର। ଆପଣମାନେ ଏନ୍ତା ବଜେଟ୍ ରେଞ୍ଜର ବହୁତ ଡିମାଣ୍ଡ କରୁଥିଲେ, ସେଥିଲାଗି ବୋଲି ଦେଖୁନ୍ ବଜେଟ୍ ରେଞ୍ଜର ହିଁ ବହୁତ ସାରା ଦେଖା ହଉଛେ। ଆର୍ ଏଇଟା ଭିଡ଼ିଓ ଛାଡ଼ବାର ବେଲେ ଲାଗ୍ସି ବୁକିଂ ହେଇଯାସି ପ୍ରାୟ ସବୁ ଶାଢ଼ୀ। ଏଇଟା ଦେଖୁନ୍, ବ୍ଲୁ ଧଡ଼ି ଆଞ୍ଚଲ, ଡବଲ ବର୍ଡର, ଏଇଟା ବି ରାମା ଗ୍ରୀନ୍ କଲରରେ ଅଛେ। ଏଇଟା ଆଞ୍ଚଲ। ଏଇଟା ବ୍ଲାଉଜ ପିସ୍ ଆସିଯିବା। 3500। କେତେ କହିଲେ? 3500ରେ double border, blouse piece. Double border 3500ରେ ୱିଥ୍ ବ୍ଲାଉଜ ପିସ୍ ଦେଖୁନ୍ ଆପଣମାନେ ପାଇଯିବେ। ତାପରେ ଦେଖମା। ଏଇଟା ଫେର୍ ଥରେ ଆସିଯାଇଛେ। ଏଇଟା ଦେଖୁନ୍, ହାଫ୍ ହାଫ୍‌ରେ ଅଛେ, କେତେ ଫିନିସିଂ କାମ ହେଇଛେ। ଏଇଟା ଦେଖୁନ୍ ଆଞ୍ଚଲ। 120 ନମ୍ବର ସୂତା ଅଛେ। ଏଇଟା ଦେଖୁନ୍, 120 ନମ୍ବର ଦେଖିଲେ ହିଁ ଜଣା ଯାଉଛେ ଶାଢ଼ୀର କ୍ୱାଲିଟି। କେତେ ଫାଇନ୍ ସୂତା, କେତେ ସୁନ୍ଦର ଦିଶୁଛେ। ରେଟଟା ହୋଲସେଲ ପ୍ରାଇସ୍ ମୁଇଁ ବତେଇଦେମି। ଏଇଟା ଯେନ୍ ମାନେ ଫୋନ୍ କରି ପଚରାବେ, ତାଙ୍କୁ ହିଁ ବତା ହେବା, ଏଟାର ପ୍ରାଇସ୍ ସିକ୍ରେଟ ଅଛେ। ଆପଣଙ୍କୁ ହୋଲସେଲ ରେଟ୍ ଲାଗବା, ଯେନ୍ ମାନେ ଫୋନ୍ କରି ପଚରାବେ। ତାପରେ ଦେଖମା ପରଭା ଡିଜାଇନ। ମଲ୍ଟି କଲର ପରଭା ଟାଇପର ଅଛେ ଦେଖୁନ୍। ବ୍ଲାକ୍ ଉପରେ ଅଛେ। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ତାର ବଡି ଦେଖୁନ୍। 2900। 2900। 2900। 2900 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। କେତେ ବଢ଼ିଆ ବଢ଼ିଆ କଲେକ୍ସନ ଅଛେ ଦେଖୁନ୍। ଯେତ୍କି ଜଲଦି ହେବା ଆପଣମାନେ ତାଙ୍କ ଦୁକାନକେ ଭିଜିଟ କରୁନ୍, ଆର୍ ସବୁ ବୁକିଂ କରୁନ୍, ନା ତ ଷ୍ଟକ୍ ମାନେ ସବୁ ପ୍ରାୟ ଆଉଟ ଅଫ୍ ଷ୍ଟକ୍ ହେଇଯାସି। ଏଇଟା ଲମ୍ବା ଚଉଡ଼ା ଆସବା। 2500। ମାତ୍ର 2500 ଟଙ୍କାରେ ଆପଣମାନେ ପାଇଯିବେ। କେତେ ସୁନ୍ଦର ଅଛେ। ତାରପରେ ଦେଖମା। ଏଇଟା ଗୋଟେ ଆସିବା। ହାତୀର ଡିଜାଇନ ଅଛେ ଦେଖୁନ୍। କେତେ ବଢ଼ିଆ ଦେଖୁନ୍, କଲର ଦେଖୁନ୍, ଇ କଲରର ସବୁବେଲେ ଚାହିଦା ଥିସି। ବ୍ଲାଉଜ ପିସ୍ ନା ଆସେ, କହିଲେ ମ୍ୟାଚିଂରେ ମିଳିଯିବା। ବଢ଼ିଆ ଲାଗୁଛେ ଦେଖୁନ୍, ବ୍ଲାଉଜ ପିସ୍ ମ୍ୟାଚିଂ ବି ମିଳିଯିବା ଏଟା। 3000। ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣଙ୍କୁ ମିଳିଯିବା ଏ କଲେକ୍ସନ। ତାପରେ ଦେଖମା, ଏଇଟା ଦେଖୁନ୍, ସେ ଚେନ୍‌ର ଡିଜାଇନରେ ଅଛେ। 120 ନମ୍ବର ସୂତା ଅଛେ। ଏଇଟା ବି ଦେଖୁନ୍, 120 ନମ୍ବର ସୂତା ଆସବା। ଆରେ ତାର ଆଞ୍ଚଲଟା। ଦେଖୁନ୍ ଆଞ୍ଚଲ, ଏଇଟା ହେଲା ତାର ବଡିଟା। ଆର୍ ତାର ବ୍ଲାଉଜ ପିସ୍ ବି ଅଛେ। ମ୍ୟାଚିଂ ବ୍ଲାଉଜ ପିସ୍ ଆସିଯିବା। 3000। ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ବହୁତ ହି ସୁନ୍ଦର ସୁନ୍ଦର କଲେକ୍ସନ ଦେଖୁନ୍ ଆପଣମାନେ, ପୁରା ଆଫୋର୍ଡେବଲ ପ୍ରାଇସରେ, ହୋଲସେଲ ପ୍ରାଇସରେ ଆପଣଙ୍କୁ ମିଳିଯାଉଛି। ଯେହେତୁ ହୋଲସେଲ ଗୁଦାମ ହେ, ଆପଣଙ୍କୁ ହୋଲସେଲ ଗୁଦାମ ରେଟ୍ ହିଁ ଲାଗୁଛେ। ସମ୍ବଲପୁରୀ ରୂପ, ଯେନ୍ଟା କି ଅଛେ ସମ୍ବଲପୁର କ୍ଷେତରାଜପୁର ରେଲୱେ ଷ୍ଟେସନ ପାଖେ ହିଁ ଅଛେ। ଜିଏମ୍ କଲେଜ ଗଲା ରାସ୍ତାରେ ହନୁମାନ ମନ୍ଦିର ଅଛେ, ସେ ହନୁମାନ ମନ୍ଦିର ପାଖେ ହିଁ ତାଙ୍କର ଦୁକାନ ଅଛେ। ଡବଲ ବର୍ଡରରେ ବ୍ଲାଉଜ ପିସ୍। ଡବଲ ବର୍ଡରରେ 3500 ଟଙ୍କାରେ ଦେଖୁନ୍, double border with blouse piece ମାତ୍ର 3500 ଟଙ୍କାରେ। ତାପରେ ଦେଖମା, ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ କଲେକ୍ସନ, ସବୁ କଲେକ୍ସନ ପାଇଯିବେ ଗୁଟେ ଦୁକାନରୁ। ଆମେ ତ ଲିମିଟେଡ୍ କଲେକ୍ସନ ଦେଖସୁଁ, ଭିଡ଼ିଓରେ ଦେଖାସୁଁ। ଆପଣମାନେ ଯଦି ଭିଜିଟ କରବେ ବେଲେ ସବୁ କଲେକ୍ସନ ନିଆ ନିଆ ଦେଖିପାରବେ। ଏଟା ଦେଖୁନ୍, ଏଟାର ବି ବ୍ଲାଉଜ ପିସ୍ ନାଇନ, ଏଟାର ବି ବ୍ଲାଉଜ ପିସ୍ ମ୍ୟାଚିଂରେ ମିଳିଯିବା। ମ୍ୟାଚିଂର 2800 ଟଙ୍କା ମ୍ୟାଚିଂର ମିଳିଯିବା ବ୍ଲାଉଜ ପିସ୍। ତାପରେ ଦେଖମା, ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର କଲେକ୍ସନ ଦେଖୁନ୍, ଆପଣମାନେ ଦେଖବାର୍ ଲାଗି ପାଇବେ। କେତେ ବଢ଼ିଆ ଡିଜାଇନ ଅଛି ଦେଖୁନ୍, ବ୍ଲୁ ଧଡ଼ି ଆଞ୍ଚଲ। କେତେ ସୁନ୍ଦର କଲର ବି ଅଛି। ଡିପ୍ ପର୍ପଲ ଅଛି। କମ୍ବିନେସନ ବଢ଼ିଆ ଅଛି। ଷ୍ଟାରର ସପ୍ତା ଟାଇପର ଅଛି। ରାନୀ କଲରରେ ବ୍ଲୁ ଅଛି। ରାନୀରେ ବ୍ଲୁ। କମ୍ବିନେସନ ତାର ବଢ଼ିଆ ଅଛି, 2700। ମାତ୍ର 2700 ଟଙ୍କା ପଡ଼ବା। ଏଟା ବି 2700ରେ। ୟେଲୋ କଲରରେ ଅଛି ଦେଖୁନ୍, 2700 ଟଙ୍କା ପଡ଼ବା। ଏଟା ରେଡ୍ ଧଡ଼ି ଆଞ୍ଚଲ, ହାର୍ଟ ସେପରେ ଅଛି ଦେଖୁନ୍। 2700। ମାତ୍ର 2700 ଟଙ୍କା। ବହୁତ ସୁନ୍ଦର ଅଛି କଲେକ୍ସନ। ଆଜିର ଶାଢ଼ୀ ଦେଖୁନ୍, ସବୁ ବଜେଟରେ ଅଛି, ବହୁତ ବଢ଼ିଆ ବଢ଼ିଆ କଲେକ୍ସନ। ଦେଖୁନ୍, ଏଟା ବ୍ଲାଉଜ ପିସ୍। ଏଟା ଦେଖୁନ୍ ଆଞ୍ଚଲ। ବ୍ଲାଉଜ ପିସ୍ ଅଛି ତାର। ବ୍ଲାଉଜ ପିସ୍ ବି ଆସିଯିବା। 3700। ବହୁତ ବଢ଼ିଆ ଅଛି ଦେଖୁନ୍, 3700 ଟଙ୍କା ଶାଢ଼ୀ ଦେଖୁନ୍, ବ୍ଲାଉଜ ପିସ୍ ଥାଇ କରି ବଢ଼ିଆ ଅଛି କଲେକ୍ସନ ଦେଖୁନ୍। ଦେଖୁନ୍, ଏଟା ଅଛେ। ଏଟା 2800। 2800 ହୋଲସେଲ ପ୍ରାଇସ୍ ଲାଗବା। 2800 ଟଙ୍କାରେ। ଆର୍ ତାର କାମ ପୁରା ଫାଇନ୍ ଅଛି। ଫାଇନ୍ କାମ। ଏଟା ଦେଖୁନ୍ ଆଞ୍ଚଲ। ଏ ଟାଇପର କଲେକ୍ସନ ତ ବହୁତଟେ ଅଛେ, ସବୁ ଦେଖେଇ ନାଇଁ ହେବା। ସବୁ ତ ଦେଖେଇ ନାଇଁ। ବେଲେ ଦୁକାନ ବି ଭିଡ଼ ହେଇଯାଉଛନ୍ ଏ ଦଶହରା ଲାଗି। ଆପଣମାନେ ଦୁକାନକେ ଆଇଲେ ସବୁ ଦେଖି ପାରବେ। ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଅଛେ। 2700। ମାତ୍ର 2700 ଟଙ୍କା। ଆପଣ ଚିନ୍ତା କରବାର ନାଇଁ, ଯେନ୍ସି ଶାଢ଼ୀ ବି ପସନ୍ଦ ଲାଗୁଛେ, ଆପଣ ଯଦି ଫଟୋ ମାଗବେ, ଆପଣଙ୍କୁ ଫଟୋ ମିଲିଯିବା, ଯେନ୍ ମାନେ ଅନଲାଇନ୍ ବୁକିଂ କରବେ। ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ। ଏଟା ବି ପିଙ୍କ କଲର ଟାଇପର ଅଛେ, ଗ୍ରୀନ କଲରର। ଏଟା ବି 2700। ଏଟା ବି 2700 ଟଙ୍କା ପଡ଼ବା। ତାପରେ ଦେଖା ହେଇଥିଲା, ଦେଖୁନ୍। ପରଭା ଡିଜାଇନର ଆଉ ଗୋଟେ। ଏଟା ଗୋଟେ ନୂଆ ଡିଜାଇନ ଅଛେ, ଦେଖୁନ୍। ଏଟା ବି ଲମ୍ବା ଚଉଡ଼ା ଆସବା। ଏଟା ବି ଲମ୍ବା ଚଉଡ଼ା ବହୁତ ହି ଆସବା। ଏଟା ଦେଖୁନ୍, ବଡି ପୁରା ନୂଆ ଡିଜାଇନରେ ଅଛେ, ଦେଖୁନ୍ କେନ୍ତା ବଢ଼ିଆ କ୍ରସ୍ ଟାଇପର ଯେନ୍ ଧଡ଼ିରେ ଆସି ଦେଖୁନ୍, ଏଟା ବଡିରେ ଅଛେ ଦେଖୁନ୍। ଆର ଧଡ଼ି ବି ଦେଖୁନ୍ ୟୁନିକ୍ ଷ୍ଟାଇଲରେ ଅଛେ, ତାର ଦାମ ହୋଲସେଲ ପ୍ରାଇସ୍ ଲାଗବା। ଏଟା ଆଞ୍ଚଲ ଦେଖୁନ୍। ମାତ୍ର 2500। ମାତ୍ର 2500 ଟଙ୍କାରେ ଦେଖୁନ୍ ଶାଢ଼ୀର କ୍ୱାଲିଟି ବହୁତ ବଢ଼ିଆ ଦେଇଛେ। ଦେଖୁନ୍, 2500 ଟଙ୍କାରେ ଦେଖୁନ୍ ଏନ୍ତା ଶାଢ଼ୀ ତାଙ୍କର ଦୁକାନରେ ମିଲୁଛେ ଯେ ଆପଣମାନେ ଆସୁନ୍ ଆର୍ ଲେଟ୍ ନାଇଁ କରୁନ୍। ସମ୍ବଲପୁରୀ ରୂପ ହୋଲସେଲ ଗୁଦାମ, ଯେନ୍ଟା କି ଅଛେ ସମ୍ବଲପୁର ଖେତରାଜପୁର ରେଲୱେ ଷ୍ଟେସନ ପାଖେ ଚେରୁଆପଡ଼ାରେ ଅଛେ। ଧଡ଼ିର ସପ୍ଟା ଡିଜାଇନ ଦେଖୁନ୍, ପ୍ଲେନ୍ ଡିଜାଇନରେ ଅଛେ। ଏଟା ବ୍ଲାଉଜ ପିସ୍ ନାଇଁ ନ। ଏଟା ଦେଖୁନ୍, ଆଞ୍ଚଲ ଏଥି ବ୍ଲାଉଜ ପିସ୍ ନା ଆସେ। ଆର ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ଆପଣମାନେ ନେଇ ପାରବେ। 3300। ମାତ୍ର 3300 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ। ବହୁତ ହି ସୁନ୍ଦର କଲେକ୍ସନ। ଏଟା ଗୋଟେ ସପ୍ଟା ଡିଜାଇନ ଟାଇପର ଅଛେ, 2500। ଦେଖୁନ୍ ଆଞ୍ଚଲ। 2500ରେ ଆସିବା ଦେଖୁନ୍। ଆର ବଡି ଦେଖୁନ୍, ଲାଇଟ୍ କଲର ଅଛେ। କେତେ କହିଲେ କି? 2500। ମାତ୍ର 2500 ଟଙ୍କାରେ ଦେଖୁନ୍, ପୁରା ସପ୍ଟା ଥିଲା ଶାଢ଼ୀ। ଦେଖମା। ଏଟା ଗୋଟେ ନୂଆ କଲେକ୍ସନ ବି ଆସିଯାଇଛି। ମାର୍କେଟରେ ଖୋଜଲେ ବି ନାଇଁ ପାନି ଏଟା। କାହିଁ ନାଇଁ ମିଲେ। ଦେଖୁନ୍, ଏକ୍ସକ୍ଲୁସିଭ ସମ୍ବଲପୁରୀ ରୂପ ଦୁକାନରେ ମିଲିଯିବା ସମ୍ବଲପୁରରେ। ଦେଖୁନ୍, ଆଞ୍ଚଲ ଦେଖୁନ୍, କଲସି ଥାଇକରି ହାତୀ ମାନେ ଅଛନ୍ ଦେଖୁନ୍। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଏଟା ଗୋଟେ ଅଲଗା ଟାଇପର କଲର ଅଛେ, ଦେଖୁନ୍, ଦୁଇ ସାଇଡରେ ଗୋଟେ ଅଲଗା ଅଲଗା କଲର ଅଛେ। ସେଠି ସପ୍ଟା ଟାଇପର। ବି ପୁରା ଫାଇନ କ୍ୱାଲିଟି ଆସିଯିବା। ଆସିଯିବା ଦେଖୁନ୍, ବହୁତ ସୁନ୍ଦର। ରେଟ୍ ବି ହୋଲସେଲ ଲାଗବା, 5200 ମାତ୍ର। ମାତ୍ର? 5200। 5200 ଟଙ୍କା। ଦେଖୁନ୍, କେତେ ବଢ଼ିଆ ସୁନ୍ଦର କଲର କମ୍ବିନେସନର ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ ତାଙ୍କର ଦୁକାନରେ ଦେଖବାର୍ କେ ମିଲି ଯାଉଛେ ଦେଖୁନ୍। ଦଶହରାରେ ଦେଖୁନ୍, ସବୁ ନୂଆ ନୂଆ ବଡ଼ ବଡ଼ ଡିଜାଇନ ମାଗସନ୍। ସେଥିଲାଗି ନୂଆ ନୂଆ ସପ୍ଟାରେ ଆସିଛେ। ମୁଇଁ କେତେଟା ଦେଖେଇ ଦଉଛେଁ। ଆଉ ବି ଅଛି, ଆଉ ବି କଲେକ୍ସନ ଅଛି, ଆସଲେ ଦେଖି ସେଟା ଦୁକାନକେ ଆସଲେ ଯାଇକି ଦେଖି ହେବା, ସେଟା ତ ଭିଡିଓରେ ଶୋ ବି କରା ନା ହୁଏ। ଦେଖୁନ୍, ନୂଆ ନୂଆ ସପ୍ଟାରେ। ଏତାର ପ୍ରାଇସ୍ ମାନେ ବି ଯେନ୍ତା ଟାଇପର, ଏତାର ପ୍ରାଇସ୍ ମାନେ ବି ମୁଇଁ ବତେଇଦେମି। ଆଉ ଫଟୋ ବୋଇଲେ ବି ପଠେଇଦେମି। ଫଟୋ ବୋଇଲେ ବି ପଠେଇଦେବେ, ସ୍କ୍ରିନଶଟ କରି ଟିକ୍ ମାରି ଫଟୋ। ସବୁ ନୂଆ ସପ୍ଟାରେ ଆସିଯାଇଛି। ଯେନ୍ଟା ଡିମାଣ୍ଡରେ ଅଛେ ଷ୍ଟାର ସପ୍ଟାରେ ହେଲା। ଷ୍ଟାର ସପ୍ଟାରେ ବି ଆଭେଲେବଲ ଅଛେ। ସପ୍ଟାରେ ଆଉ ବି କଲେକ୍ସନ ଅଛି। ଯେନ୍ଟା ଦେଖେ ନା ହୁଏ ନା ଦେଖାବା, ସେଟା ଆସଲେ ଦେଖିପାରବେ ଦେଖୁନ୍। ଆସଲେ ହିଁ ଦେଖିପାରବେ। ପ୍ରିମିୟମ କ୍ୱାଲିଟିର ସପ୍ଟା ଡିଜାଇନ ଦେଖୁନ୍, ଯେନ୍ଟା କି ତାର ମାନେ ଆପଣଙ୍କୁ ଦେଖୁନ୍ ସାର୍ ହିଁ ପସନ୍ଦ ଲାଗିଯିବା। ବେଷ୍ଟ ଟୁ ବେଷ୍ଟ କଲେକ୍ସନ ଯଦି ଆପଣ ଖୋଜୁଛନ୍ ଶସ୍ତା ଦାମରେ ବେଲେ ଆପଣମାନେ ଆର୍ ଲେଟ୍ ନାଇଁ କରୁନ୍, ଡାଇରେକ୍ଟ ଆସୁନ୍। ବହୁତ ଜଲଦି ବୁକିଂ ହେଇଯାସି। ଭିଡିଓରେ ଖାଲି ଦେଖାବାର ବେଲେ ଲାଗବା। ଇ ଟାଇପର ବହୁତ କଲେକ୍ସନ ଆଉ ପାଇଯିବେ। ଆଉ ବି ପାଇଯିବେ ସେଟା, ସେଥିଲାଗି ବୋଲେ ଆପଣଙ୍କୁ ଦୁକାନକେ ଭିଜିଟ କରବା ପଡ଼ବା। ତାଙ୍କର ଦୁକାନ ଆଡ୍ରେସ ହେଲା ସମ୍ବଲପୁର ଖେତରାଜପୁର ରେଲୱେ ଷ୍ଟେସନ ପାଖେ ସମ୍ବଲପୁରୀ ରୂପ। ଆଉ ଯଦି ବି ରାସ୍ତାଘାଟ ଜାନବାର୍ ଅସୁବିଧା ହେବା, ତାଙ୍କର ନମ୍ବରରେ ଫୋନ କରୁନ୍। ଆଉ ଏ ଭିତରୁ ବି ଯେନ୍ସିଟା ପସନ୍ଦ ଲାଗଲା, ଯଦି ପ୍ରାଇସ୍ ଜାନବାର୍ ଲାଗି ଚାହୁଁଛନ୍ ବେଲେ ତାଙ୍କର ନମ୍ବରକେ ଫୋନ କରିକି ଆପଣମାନେ ସ୍କ୍ରିନଶଟ ଦେଇକି ପଠାବେ ବେଲେ ଆପଣଙ୍କୁ ପ୍ରାଇସ୍ ସାଙ୍ଗେ ପୁରା ଫୁଲ୍ ଫଟୋ ବି ମିଲିଯିବା। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ କରୁନ୍। ତ ଭିଡିଓ ଏଣ୍ଡ କରବା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।